Hey everyone, welcome back to my channel. ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ ମୁନଗା ଶାଗର ରେସିପି। ଆଉ ମୁଇଁ କେନ୍ତା କରି ବନେଇଛେଁ, କାଣା, ଚାଲୁନ୍ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ମୁନଗା ଶାଗ ଗୁଟେ ଏନ୍ତା ଶାଗ ଯେନ୍ଥିରେ କି ଆପଣମାନେ ସବୁ ଭିଟାମିନ୍ ପାଇବେ। ଆଉ ଏଥିରେ vitamin A, vitamin C, vitamin D, protein, calcium ଆଉ ବହୁତ ସାରା ଭିଟାମିନ୍ ଅଛେ ଏଥିରେ। ଆପଣମାନେ ଯଦି ବି ଆପଣଙ୍କର ଆଖେ ପାଖେ ମିଲୁଛେ, ଆପଣଙ୍କର ଘରେ ଆଭେଲେବୁଲ୍ ଅଛେ ବେଲେ, ଆପଣଙ୍କର ଡେଲି ଡାଏଟ୍ରେ ଆପଣମାନେ ଏଟାକେ ସିଓର ଆଡ଼୍ କରୁନ୍। ବହୁତ ଆମର ହେଲ୍ଥ ଲାଗି ବହୁତ ବଢ଼ିଆ ମୁନଗା ଶାଗ। ଦେଖୁନ୍, ଏଟା ମୁଇଁ ଦୁଇଟା ପିଆଜ୍ କାଟି ଦେଇଛେଁ, ଆଉ ଏଟା 9-10ଟା ଏଟା ମୁଇଁ କଖାରୁ ବଡ଼ି ନେଇଛେଁ ଏଟା, ଆଉ ପିଆଜ୍କେ ଏଟା ମୁଇଁ ଲମ୍ବା ଲମ୍ବା କରି କାଟି ଦେଇଛେଁ ଏଟା। ଆଉ ତାପରେ ଦେଖୁନ୍, ଏଟା ଫାର୍ଷ୍ଟ ମୁଇଁ ଏଟା ଏଥିରେ ମାଖନ୍ ବି ମୁଇଁ ୟୁଜ୍ କରିଛେଁ, ତ ଏଟା ମାଖନ୍କେ ଛୋଟ୍ ଛୋଟ୍ କରି କାଟି ଦେଇଛେଁ। ଆଉ ଏଟା ଧୁଇ ଦେଇଛେଁ। ଆଉ ଦେଖୁନ୍, ଫାର୍ଷ୍ଟ ମୁଇଁ ଗୁଟେ କଢ଼େଇ ନେଇଛେଁ, ଆଉ କଢ଼େଇ ପୁରା ଗରମ ହେଇ ସାରିଲା ପରେ ତାପରେ ସେଥିରେ ମୁଇଁ 2 ଚାମଚ ତେଲ୍ ଦେଇ ଦେଇଛେଁ। ଆଉ ତେଲ୍ ଗରମ ହେଇ ସାରିଲା ପରେ ତାପରେ ଆମେ ଯେନ୍ କଖାରୁ ବଡ଼ି ନେଇଥିନା, ସବୁକେ ଇନ ମୁଇଁ ଦେଖୁନ୍ ପକେଇ ଦେଇଛେଁ। ବଡ଼ିକେ ପୁରା ଗୋଲ୍ଡେନ୍ ବ୍ରାଉନ୍ କଲର୍ ହେବାର୍ ତକ୍ ଦୁହି ସାଇଡ଼୍ ପୁରା ଉଲ୍ଟେ ଉଲ୍ଟେ ଭଲସେ ପୁରା ଭାଜି ଦେମା। ଦେଖୁନ୍, ଆଉ ବଡ଼ିକେ ଡାଇରେକ୍ଟ ଅଏଲ୍ ସାଙ୍ଗେ ଦେଲେ ବି ହେସି, ବାକି ଆଉ ମୁଇଁ ଏଟା ଟିକେ ଭାଜି ଦେଇଛେଁ। ଆଉ ଏଟାକେ ଗୋଲ୍ଡେନ୍ ବ୍ରାଉନ୍ କଲର୍ ହେବାର୍ ତକ୍ ଦୁହି ସାଇଡ଼୍ ଦେଖୁନ୍ ଏନ୍ତା ଉଲ୍ଟେ ଉଲ୍ଟେ କରି ଏଟାକେ ଭାଜି ଦେଇଛେଁ। ଆଉ ଏଟାକେ ଭାଜି ହେଇ ସାରିଲା ପରେ ତାପରେ ଏଟାକେ ସବୁକେ ଗୁଟେ ଗିନାରେ ମୁଇଁ କାଢ଼ି ଦେଇଛେଁ ଦେଖୁନ୍। ଆଉ ତାପରେ ସେଇ କଢ଼େଇରେ ଏକା ଦେଖୁନ୍, ଫିର୍ ମୁଇଁ ଏଟା 2 ଚାମଚ ତେଲ୍ ଦେଇଛେଁ। ଆଉ ତେଲ୍ ପୁରା ଗରମ ହେଇ ସାରିଲା ପରେ ତାପରେ ଯେନ୍ ମୁଇଁ ମାଖନ୍ କାଟି କରି ରଖିଥିନି, ମାଖନ୍କେ ଟିକେ ଇନ ମୁଇଁ ପହେଲା ତେଲ୍ରେ ଭାଜି ଦେଇଛେଁ। ଆଉ ଡାଇରେକ୍ଟ ଯଦି ଶାଗ୍ ସାଙ୍ଗେ ଦେବେ ବେଲେ ମାଖନ୍ଟା ସିଝି ନି ପାରେ। ମୁନଗା ଶାଗ୍ ତ ସିଝବାର୍ ଲାଗି ବେଶୀ ଟାଇମ୍ ନି ଲାଗେ, ତ ସେଥିର୍ ଲାଗି ମାଖନ୍କେ ମୁଇଁ ତେଲ୍ର ଟିକେ ଆଗରୁ ଏଟା ଭାଜି ଦେଇଛେଁ। ଆପଣମାନେ ଚାହିଁଲେ ମାଖନ୍କେ ଟିକେ ସିଝେଇ କରି ବି ଦେଇପାରବେ, ବାକି ମୁଇଁ ଏଟା ତେଲ୍ରେ ଟିକେ ଭାଜି ଦେଇଛେଁ। ମାଖନ୍ ସିଝବାର୍ ଲାଗି ବେଶୀ ଟାଇମ୍ ନି ଲାଗେ, ଜଲ୍ଦି ସଫ୍ଟ ହେଇଯାଏସି। ତ ସେଥିର୍ ଲାଗି ଦେଖୁନ୍ ଟିକେ ନୁନ୍ ଦେଇ ଦେଇଛେଁ, ଜଲ୍ଦି ଟିକେ ସଫ୍ଟ ହେଇଯିବା ବୋଲିକରି। ଆଉ ଏଟାକେ ଭଲସେ ଏଟା ନୁନ୍ ସାଙ୍ଗେ ଭଲସେ ଘାଣ୍ଟି ଦେମା। ଆଉ ଏଟାକେ ମୁଇଁ କଭର୍ କରିଦେଇଛେଁ ଦେଖୁନ୍, ଜଲ୍ଦି ସିଝିଯିବା ବୋଲିକରି। ଆଉ ଏଟାକେ ଚାହିଁଲେ ଆପଣମାନେ ଶାଗରେ ସିଝେଇ କରି ବି ଦେଇପାରବେ। ଆଉ ମାଖନ୍ ଦେଲେ ମୁନଗା ଶାଗରେ ବହୁତ ଭଲ୍ ଲାଗ୍ସି। ଆପଣମାନେ ଯଦି କେଭେ ଏନ୍ତା ନି ରାନ୍ଧବାର୍ ବେଲେ ଥରେ ସିଓର ଏନ୍ତା ରାନ୍ଧି ଦେଖୁନ୍, ବହୁତ ବଢ଼ିଆ ଲାଗ୍ବା। ଆଉ ଦେଖୁନ୍, ଏଟା ମାଖନ୍ ସିଝିଗଲାନ, ସିଝବାର୍ ଲାଗି ବେଶୀ ଟାଇମ୍ ନି ଲାଗେ। ତ ଏଟା ମୁଇଁ ଦେଖୁନ୍ ଗୁଟେ ପ୍ଲେଟ୍ରେ ଏଟା ମୁଇଁ ସବୁକେ ମାଖନ୍କେ ଏଟା ମୁଇଁ କାଢ଼ି ଦେଇଛେଁ। ଆଉ ତାପରେ ଦେଖୁନ୍, ସେଇ କଢ଼େଇରେ ଏକା ଫିର୍ ମୁଇଁ 2-3 ଚାମଚ ଏଟା ମୁଇଁ ତେଲ୍ ଦେଇ ଦେଇଛେଁ। ଆଉ ତେଲ୍ ପୁରା ଗରମ ହେଇ ସାରିଲା ପରେ ତାପରେ ସେଥିରେ ମୁଇଁ ଟିକେ ସୁରଷୋ ଦେଇ ଦେଇଛେଁ ଦେଖୁନ୍। ଆଉ ସୁରଷୋ ଫୁଟି ସାରିଲା ପରେ ତାପରେ ମୁଇଁ ସେଥିରେ ଦେଇ ଦେଇଛେଁ ତିନିଟା ଶୁଖା ମିର୍ଚା। ଆଉ ଶୁଖା ମିର୍ଚା ଜାଗାରେ ଆପଣମାନେ କଞ୍ଚା ମିର୍ଚା ବି ୟୁଜ୍ କରିପାରବେ। ଆଉ ଯେନ୍ମାନେ ରାଗ୍ ନି ଖାଏବାର୍, ଏଟାକେ ସ୍କିପ୍ କରିପାରବେ। ତାପରେ ଦେଖୁନ୍, ତାପରେ ଯେନ୍ ମୁଇଁ କାଟିକି ରଖିଥିନି ପିଆଜ୍, ପିଆଜ୍କେ ବି ଇନ ମୁଇଁ ସବୁକେ ଦେଇ ଦେଇଛେଁ। ଆଉ ପିଆଜ୍ ପୁରା ଭଲସେ ପୁରା ଗୋଲ୍ଡେନ୍ ବ୍ରାଉନ୍ କଲର୍ ହେବାର୍ ତକ୍ ପିଆଜ୍କେ ବି ଭଲସେ ଭାଜି ଦେମା। ମୁନଗା ଶାଗ୍ ଆପଣମାନଙ୍କର ଘରେ ଯଦି ମିଲୁଛେ ବେଲେ ଆପଣମାନେ ଆରାମସେ ଆନିକରି ଆପଣମାନେ ଖାଇପାରବେ। ଏଥିରେ ବହୁତ ସାରା ଭିଟାମିନ୍ ଅଛେ। ଆଉ ଯଦି ଆପଣଙ୍କର ପାଖେ ପାଖେ ମିଲୁଛେ, ଆପଣଙ୍କର ଘରେ ଯଦି ଅଛେ ଆଭେଲେବୁଲ୍ ବେଲେ ଆପଣଙ୍କର ଡେଲି ଡାଏଟ୍ରେ ଏଟାକେ ଆଡ଼୍ କରୁନ୍, ବହୁତ ଭିଟାମିନ୍ ଅଛେ ଏଥିରେ। ଆଉ ଏଟା ଡାଇବେଟିସ୍, କୋଲେଷ୍ଟ୍ରଲ୍ ଆଉ ବ୍ଲଡ଼ ପ୍ରେସର୍ ସବୁକେ ଏଟା କଣ୍ଟ୍ରୋଲ୍ କରସି। ତ ଏଟା ଯଦି ଆପଣଙ୍କର ପାଖେ ମିଲୁଛେ ବେଲେ ଆପଣମାନେ ସିଓର ରାନ୍ଧିକରି ଖାଉନ୍। ଆଉ ଦେଖୁନ୍, ଏଟା ପିଆଜଟା ଭାଜି ହେଇ ସାରିଲା ପରେ ତାପରେ ସେଥିରେ ମୁଇଁ ଯେନ୍ ଶାଗ୍ ମୁଇଁ ଧୁଇ କରି ରଖିଥିନି, ଶାଗ୍କେ ଏଟା ମୁନଗା ଶାଗ୍କେ ଏଟା ମୁଇଁ ଦେଖୁନ୍ ସବୁକେ ପକେଇ ଦେଇଛେଁ। ଆଉ ତାପରେ ଏଥିରେ ଦେଖୁନ୍, ଏଟା ଭଲସେ ମିକ୍ସ କରିଦେମା ପିଆଜ୍ ସାଙ୍ଗେ। ଆଉ ତାପରେ ଏଥିରେ ଯେନ୍ ଆମେ ମାଖନ୍ ଯେନ୍ ଭାଜି କରି ରଖିଥିନା, ସେ ମାଖନ୍କେ ବି ଇନ ଦେଖୁନ୍ ମୁଇଁ ସବୁକେ ଇନ ଇହାଦେ ପକେଇ ଦେଇଛେଁ। ଆଉ ମୁନଗା ଶାଗ୍ଟା ସିଝବାର୍ ଲାଗି ବେଶୀ ଟାଇମ୍ ନି ଲାଗେ, ଜଲ୍ଦି ସିଝି ଯାଏସି, ତ ସେଥିର୍ ଲାଗି ମାଖନ୍କେ ଟିକେ ମୁଇଁ ଆଗରୁ ତେଲ୍ରେ ଭାଜି ଦେଇଥିନି। ଆଉ ତାପରେ ଦେଖୁନ୍, ଏଥିରେ ମୁଇଁ ଟିକେ ନୁନ୍ ଦେଇ ଦେଇଛେଁ, ଯେତେ ଲାଗ୍ବା ଟେଷ୍ଟ ହିସାବରେ, ସେ ହିସାବରେ ଏଇଟା ମୁଇଁ ନୁନ୍ ଦେଇ ଦେଇଛେଁ ଟିକେ। ଆଉ ତାପରେ ଦେଖୁନ୍, ଯେନ୍ ମାଖନ୍ ମୁଇଁ ଭାଜି କରି ରଖିଥିନି ତେଲ୍ରେ, ମାଖନ୍କେ ବି ଇନ ମୁଇଁ ଭଲସେ ଇନ ସବୁକେ ଦେଇ ଦେଇଛେଁ। ଆଉ ସବୁକେ ଭଲସେ ଇଟା ଦେଖୁନ୍ ଘାଣ୍ଟି ଦେଇଛେଁ, ଆଉ ଏଟାକେ କଭର୍ କରିଦେମା 2-3 ମିନିଟ୍। ବେଶୀ ଯଦି ମୁନଗା ଶାଗ୍କେ ସିଝେଇ ଦେବେ ବେଲେ ପିତା ଲାଗ୍ସି, ଭଲ୍ ନି ଲାଗେ, ତ ସେଥିର୍ ଲାଗି ବେଶୀ ନି ସିଝାବେ। ଇଟା ଜଷ୍ଟ ଟିକେ ସଫ୍ଟ ହେବାର୍ ତକ୍ 2-3 ମିନିଟ୍ ଇଟାକେ ମୁଇଁ କଭର୍ କରିଦେଇଛେଁ। ଦେଖୁନ୍, ଆଉ କଭର୍ ଖୋଲ୍ଲା ପରେ ଦେଖୁନ୍, ଇଟା ମାଖନ୍ ବି ପୁରା ସିଝିଗଲାନ ଭଲସେ। ଆଉ ମାଖନ୍କେ ଟିକେ ଇଟା ମୁଇଁ ଶାଗ୍ରେ କେଚି ଦଉଛେଁ। ଆଉ ତାପରେ ଯେନ୍ ଆମେ ବରି ଯେନ୍ ଭାଜି କରି ରଖିଥିନା, ସେ ବରିକେ ବି ଇନ ଦେଖୁନ୍ ମୁଇଁ ସବୁକେ କ୍ରସ୍ କରିଦଉଛେଁ। ଆଉ ଯେତେ ବରି ଭାଜିଥିନି ସବୁକେ ଇନ ଦେଇ ଦେଇଛେଁ ଦେଖୁନ୍, ଆଉ ସବୁକେ ଭଲସେ ମିକ୍ସ କରିଦେମା। ଦେଖୁନ୍, ରେଡ଼ି ହେଇଗଲା ଆମର୍ ମୁନଗା ଶାଗ୍। ବହୁତ ଇଜିଲି ପୁରା ଦେଖୁନ୍, ବହୁତ ସିମ୍ପଲ୍ ବି, କିଛି ବି ବାହାର ଜିନିଷ୍ ବି କିଛି ୟୁଜ୍ ନି କରବାର୍। ଯେନ୍ଟା କି ଘରେ ଆପଣଙ୍କର ଅଛେ ସବୁ ହେଇ ଜିନିଷ୍ରେ ଏକା ବନଉନ୍। ଆଉ ବହୁତ ହେଲ୍ଦି ମୁନଗା ଶାଗ୍, ଆମର୍ ହେଲ୍ଥ ଲାଗି ବହୁତ ବଢ଼ିଆ। ଆଉ ମୁନଗା ପାଉଡ଼ର ମିଲୁଛେ, ଯେନ୍ଟା କି ୱେଟ୍ ଲସ୍ ଲାଗି ବି ବହୁତ କାମ୍ ଦେସି, ଆଉ ଡାଇବେଟିସ୍ ବାଲିକେ ବି ବହୁତ କାମ୍ ଦେସି। ତ ଯେନ୍ଟା କି ଆମର୍ ଘରେ ଆଖେ ପାଖେ ମିଲୁଛେ, ସେଟା ନି ଖାଇକରି ଆମେ ପାଉଡ଼ର କେଁ ଘିନି ଯିମା? ତ ଦେଖୁନ୍, ଯଦି ଆପଣଙ୍କର ପାଖେ ଯଦି ମିଲୁଛେ ମୁନଗା ଶାଗ୍, ଆପଣଙ୍କର ଘରେ ଅଛେ ବେଲେ, ସିଓର ଆପଣମାନେ ବି ଆପଣଙ୍କର ଡାଏଟ୍ରେ ସାମିଲ୍ କରୁନ୍। ତ ଦେଖୁନ୍, ରେଡ଼ି ହେଇଗଲା ଆମର୍ ମୁନଗା ଶାଗ୍। ଆପଣମାନଙ୍କୁ ଯଦି ଭିଡ଼ିଓଟା ଭଲ୍ ଲାଗଲା ବେଲେ, ପ୍ଲିଜ୍ ଭିଡ଼ିଓକେ ଟିକେ ଲାଇକ୍ କରିଦେବେ ଆଉ ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ଟିକେ ମୋର୍ ଭିଡ଼ିଓକେ ସେୟାର କରିଦେବେ। ଆଉ ଯେନ୍ ମାନେ ମୋର୍ ଚ୍ୟାନେଲ୍ରେ ନୂଆ ଦେଖୁଛନ୍, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ ଆଉ ପାଖରେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିଦେବେ, ଯାର୍ ଦ୍ୱାରା କି ମୋର୍ ଭିଡ଼ିଓର ସବୁ ନୋଟିଫିକେସନ୍ଟା ଆପଣମାନଙ୍କର ପାଖେ ପହଞ୍ଚିଯିବା। ତ ରଖୁଛେଁ ଫ୍ରେଣ୍ଡସ୍, ଦେଖା ହେମା ଆଉ ଗୁଟେ ଭିଡ଼ିଓରେ। Bye bye.